ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଅଛେ ଇଟା ଆମ ଗାଁରେ। ଆଜି ସଣ୍ଡେ ଅଛେ, ତ ମୁଇଁ ଗାଁରେ ରହବାର ମୌକା ଗୁଟେ ପାଇଛେ ଗୁଟେ ଦିନ। ଆଉ ଗୁଟେ ଦିନ ବି ବହୁତ ହେ। ଆରୁ ମୁଇଁ ଇଟା ଆମର୍ ଖେତ୍ ଆଡ଼େ ଯାଉଛେ। ଗାଁନେ ଛୋଟିଆ ଡୁଲି ଗୁଟେ ଅଛେ, ସେନେ ଧାନ୍ ରୋପା ହେଇଛେ। ଆରୁ କଟିଂ ଡଙ୍ଗର ତ ଜାଣିଛନ୍, କଟିଂ ଡଙ୍ଗର ଆଡ଼େ ବି ଯିବାର୍ ଲାଗି ବାପା କହିଛନ୍ ଦେଖିକରି ଆ ବୋଲିକରି। ଆର୍ କାଣା ଗୁଟେ କହୁଥିଲେ, ପତର୍ କି କାଁଟା ଗୁଟେ ନେବାର୍ ଲାଗି, ସରଗି ପତ୍ର କାମରେ ଲାଗ୍ସି ତ। ତ ଯିମା। ମୁଇଁ ପତ୍ର ମାନେ ତ ଏତ୍କି ନେଇ ଆନା ଉନି କରେ କେବେ ହେତ୍କି। ଯଦି ମିଲବା ବେଲେ ନେବି, ନାଇଁ ହେଲେ ଆମର୍ ଫିଲ୍ଡ ଏରିଆ ଟିକେ ବୁଲାବୁଲି କର୍ମା, ଦେଖମା। ଘାସ ମାନେ, ଅନା ବନା ଘାସ ମାନେ ଯେନ୍ଟା କାଢ଼ିଛନ୍ ଆମର କେନ୍ଟା ଧାନ୍ ଡଲିରୁ ବି ଆରୁ ସେ କଟିଂ ଡଙ୍ଗରରୁ ବି। ଇଆଡ଼େ ସବୁ ମାନେ, ଇଆଡ଼େ କାଣା, ଗାଁରେ ତ ଜାଣିଛନ୍ ଚାଷବାସ ହିଁ ମେନ୍ ସୋର୍ସ ହେ। ଆଉ ଲେବର କାମ ଏତେ ନାଇଁ ମିଲେ, ଆଉ ଛୋଟିଆ ମୋଟିଆ ହେନ୍ତା ବେପାର ବାଟ ଲେନଦେନ ଟିକେ ଟିକେ ରହେସି। ଇଟା ଦେଖନ୍, ଇ ସାମନାରେ ଇଟା ହଉଛେ କଟିଂ। ଇଟା ଆକ୍ଚୁଆଲି ଆମରଟା ନାଇଁ ସେ, ଆମରଟା ଆଗକେ ଟିକେ ରହେଲା। ଆଉ ହେଟା ମାନେ ଯେନ୍ଟା ଦେଖୁଛନ୍, ହେଟା ହଉଛେ ଅଲସି। ଦେଖନ୍ କେଡ଼େ ବଡ଼ ବଡ଼ ହେଲା ନା, ଇଟା ମାନେ ଲହ ଯାଏସି ହେଲା, ଏନ୍ତା ଲହ ଯାଉଛେ, ଲହ ଯାଇକରି ହେସି। ଆଉ ଇଆଡ଼େ ଖେତ୍ ମାନେ ଅଛେ, ଧାନ ଚାଷ ବଢ଼ିଆ ସୁନ୍ଦର ହେଇଛେ। ଇନୁ ପୁରା ଉପରକେ ଅଛେ ହେଲା, ପୁରା ଉପର ପତେ ଲାଗିଛେ ଆଉ ପୁରା ମାନେ ଇନୁ ଷ୍ଟାର୍ଟ ନା ବୋଲେ ଚଲେ। ବାଃ, ଇ ଏରିଆ ଦେଖ କେନ୍ତା, ଆଉ ଇ ଏରିଆ ଦେଖ କେନ୍ତା, ମାନେ ପୁରା କାଣା ମସ୍ତ ଭିଟାମିନ୍ ମାନେ ବୋଧେ ମିଲୁଛେ, ମାନେ ଅର୍ଗାନିକ୍ ଖତ୍ ଦ୍ୱାରା ବଢ଼ିଆ ଗ୍ରୋ ହେଇ ପାରିଛେ। ଆଉ ଇ ଆଶା ନେଇକରି ତ ଗୁଟେ ଚାଷୀ ତାର୍ ଚାଷ କାମ କରସି। ବହୁତ ବଢ଼ିଆ ହେଇଛେ, ବହୁତ ବଢ଼ିଆ ହେଇଛେ। ମୁଇଁ ଏବେ ଫାଇନାଲି ଆମର୍ ଛୋଟିଆ ଡଲିକେ ପହଞ୍ଚି ଗଲି ନା। ଇଟା ଗୋଟେ ଦେଖ, ରାଞ୍ଜ କହେସୁଁ ଆମେ, ଯେନ୍ଟା କି ତଲ୍ ଆଡ଼େ ଏନ୍ତା ଗଛକିଆ ହେବା। ଇଟା ସେମି ଡିର୍କେ ଇଟା ସପୋର୍ଟ କରାହେସି। ଇଟା ଗୋଟେ ତାର୍ ନ ବଡ଼ଟା, ବୋଧେ ଇଟା ବାପା ହିଁ କରିଛନ୍ ଇଟା। ଇଟା ଗୋଟେ କାଠ ଫୁଡ଼ା କରିଛନ୍। ଇଟା ପଲେଇ ଆସ୍ଲୁ ଆମର୍ ଖେତ୍କେ। ଇଆଡ଼େ ରହେଲା ଖେତ୍, ଦେଖୁନ୍ ଇଆଡ଼େ ଅଛେ ଡ୍ରେନ୍ ଗୋଟେ ଅଛେ ଯେ ଇଆଡ଼େ ଦେଖୁନ୍ ପାଣି ଆସୁଛେ, ମସ୍ତ କ୍ଲିୟର ପାଣି ଏକା, ଆରାମରେ ପିଇ ବି ହେବା। କିନ୍ତୁ ଗୁଟେ ଜିନିଷ୍ ହେ କି ଆମର୍ ଖେତ୍ ତ ନଷ୍ଟ ହଉଛେ, ଖେତ୍ ନଷ୍ଟ ହଉଛେ, ଚାଷ୍ ନଷ୍ଟ ହଉଛେ। ବହୁତ ମେହନତରେ ଜାଣିଛନ୍, ଚାଷ୍ କାମ ମେହନତ ମାନେ ଚାଷ୍ ହେବାର୍, ବିନା ମେହନତରେ ଚାଷ୍ ମୁସ୍କିଲ୍ ହେ। ହଁ, ଆଉ ହଁ, ମୋର୍ ମେନ୍ ଜିନିଷ୍ ହଉଛେ କାଣା, ମୁଇଁ ଯେନ୍ ଆସିଥିଲି, ତ କେନ୍ତା ହେଇଛେ, ଘାସ୍ ଘୁସା ମାନେ ସବୁ ଘିଚା ହେଇଛେ, ତ ଦେଖିକରି ଆ ବୋଲିଥିଲେ ବାପା। ତ ଆକ୍ଚୁଆଲି ଦେଖନ୍, ହେତେ ଅନା ବନା ଘାସ୍ ମାନେ ଇଟା ଫିକିଛନ୍, ଆଉ ହେ ଭିତରେ ମାନେ ଯେତେ ଘାସ୍ ଥିଲା ତାକେ ଆଉଟ୍ କରିଦେଇଛନ୍। ଦେଖନ୍, ହେଦେ ଆଉଟ୍ କରାହେଇଛେ। ଆକ୍ଚୁଆଲି ଇଟା ପୁରା ଷ୍ଟ୍ରଗଲ୍ ଜିନିଷ୍ ନା ଭାଇ, ଷ୍ଟ୍ରଗଲ୍ ଫେଜ୍ ଏକା ଆରୁ। କିନ୍ତୁ ଇଟା ସବୁ ଜାଗାରେ ତ ଏଇ ସବୁ ଜିନିଷ୍ ତ ଅଛେ ଏକା। ଇଟା ଗୋଟେ ରହେଲା ଡୁଲି ଛୋଟ୍ଟା, ଆଉ ଇଟା ଗୋଟେ, ଇଟାକେ ହେତ୍କି ଇଫେକ୍ଟ ନାଇଁ ପଡ଼ବାର୍, ମାନେ ସେ ଡ୍ରେନ୍ର ପାଣି। ଆରୁ ଦେଖନ୍ କେତେ ମାତ୍ରାରେ ଘାସ୍ ମାନେ ଘିଚିଛନ୍, ବାପରେ, ପଡ଼ି ପୁଡ଼ା ଯାଇ ହଉଛେ। ଆଉ ଡ୍ରେନ୍ଟା ତ ପୁରା ଲାଗିକରି ଅଛେ ଏକା। ଘାସ୍ ମାନେ ସବୁ ଘିଚିଛନ୍। ଆଉ ଏଟା ହିରେ ହିରେ ଦେଇଛନ୍। ଓକେ, ଏବେ ମତେ ସିଆଡ଼କେ ଯିବାର ଅଛେ। ବାଃ, ଖାଲ ଖୁଲି ମାନେ। ହଁ। ଖେତ୍ ଦେଖି ସାରଲି, ଏବେ ଯିମା କଟିଂ ଡଙ୍ଗରକେ। ଚଲୋ, ବଲସନ୍ ନାଇଁ କେଁ? ତ ଚଲୋ। ହେ ଦେ, ଇଟା ହଉଛେ ଅଲସି ଫିଲ୍ଡ। ଆଉ ଗାଇଜ୍, ଆକ୍ଚୁଆଲି ଇଟା ହଉଛେ ଆମର୍ ଗାଁର ଶ୍ମଶାନ ଏ। ଶ୍ମଶାନକେ ଲାଗି କରି ଆମର୍ ଫିଲ୍ଡ ଅଛେ। ଆଉ ଇଟା ଗୁଟେ ବର୍ଷ ହେଇଛେ ବାପା ଇଟା କାଟି କୁଟା କରି ଫିଲ୍ଡରେ କନଭର୍ଟ କରିଛନ୍। ଆରୁ ହଁ, ତ ଆମର୍ କଟିଂ କେନ୍ତା ମାତ୍ରାରେ ଗ୍ରୋ କରିଛେ, ଚାଲନ୍ ଦେଖଉଛେ। ହେ ଦେଖନ୍, ମାନେ ଯେନ୍ଟା ଡ୍ରେନେଜ୍ ଏରିଆରେ ନିକେ ଭଲ୍ ଖତ୍ ସାର୍ ହେଇଥିବା ଯେ ବଢ଼ିଆ ହେଇଛେ। ଆଉ ଟିକେ ଉପର୍ ଉପର୍ ଲେଭେଲର ଲାଲ୍ ମାଟି କି କେନ୍ତା ଯେ ଇନ ଟିକେ ନାଇଁ ହେଇପାରିଛେ, ହଁ କି ନାଇଁ? ତାପରେ ଇ ସାଇଡ୍ ତ ବଢ଼ିଆ ହେଇଛେ, ଏକଦମ୍ ବଢ଼ିଆ ହେଇଛେ। ଫିର୍ କହୁଥିଲେ ବାପା କି ଗାଏ ମାନେ ବି ଚରି ଚୁରା ଦେଇଥିଲେ ବୋଲି କରି, ନାଇଁ ହେଲେ ତ ଆର୍ ବି ମାନେ ଆର୍ ବଡ଼ ହେଇ ସାରିଥିତା ନା। ୱାଓ, ବହୁତ ବଢ଼ିଆ, ବହୁତ ବଢ଼ିଆ। ମତଲବ ଇଟା ହିଁ ଆମର ଏକ୍ସପେକ୍ଟେସନ୍ ଥିଲା। ଖୁସି ଲାଗୁଛେ ଆସିକରି। କିନ୍ତୁ ଏତ୍କି ଯେନ୍ ହେଇଛେ ଆଉ ଏତ୍କି ସୁନ୍ଦର ଯେନ୍ ଦିଶୁଛେ ଖାଲି କଟିଂ ବୁନ୍ଦ ମାନେ, ଇଟା ମେହନତର ଫଲ୍ ଏ। ଆଉ ସେଟା ହଉଛେ କାଣା କି ମାନେ ଅନା ବନା ଘାସ ନେଇକି ଏତେ ଖରାରେ, ଆଉ ଆପଣ ଜାଣିଛନ୍ ମୋର୍ ପୁଅର ହାଲତ କେନ୍ତା, ଆମେ ମାନେ କେନ୍ ସିଚୁଏସନ୍ରେ ଯାଉଛୁ, ଫିର୍ ବି ବାବୁର୍ ମା, ମୋର୍ ମା, ଆଉ ବହୁତ କମ୍ ଲେବର, ବହୁତ କମ୍ ଆସିଛନ୍। ଆଉ ସେମାନେ ତାଙ୍କର୍ ଡେଡିକେସନ୍ରେ ଏକା ଇ କାମଟା ହେଇପାରିଛେ। ତ ବହୁତ ବହୁତ ଧନ୍ୟବାଦ ଆଉ ବହୁତ ଖୁସି ଲାଗୁଛେ। ଦେଖନ୍, ଆଉ ଲାଷ୍ଟ ନଜାରା ଟିକେ ଦେଖନ୍। ଆଉ ଇଆଡ଼େ ତ ରହେଲା ଶ୍ମଶାନ, ଯେନ୍ଟା ଆପଣମାନକେ କହିଲି। ଆଉ ପୁରା ହେ ଲାଷ୍ଟ ମାନେ ଜଙ୍ଗଲ ଯେନ୍ ଦିଶୁଛେ, ହେ ପତେ ଆମର୍ ଫିଲ୍ଡ ଏଇଟା ଲାଗି କରି ଅଛି ପୁରା। ମତଲବ କାଣା ଏଇଟା ଭର୍ଟିକାଲି ଅଛେ ଆଉ। ଆଉ ହେଆଡ଼େ ଅଛେ ଫରେଷ୍ଟ ଏରିଆ, ଦେଖିପାରୁଛନ୍ ହେଟା ଯେନ୍ ଘର୍ ମାନେ ଅଛେ, ହେଟା କ୍ୱାର୍ଟର ମାନେ ଅଛେ। ଆଉ ଇଆଡ଼େ ସବୁ ପ୍ଲାଣ୍ଟେସନ୍ ମାନେ କରାହେଇଛେ। ଇନୁ ଫିର୍ ଅଲଗା ଅଲଗା ଆମର ପାଖାପାଖି ଆମର ବ୍ଲକର ଏରିଆକେ କଭର ହେସି, ମାନେ ପଠାଯାଏସି ଇନୁ ପ୍ଲାଣ୍ଟ ମାନେ। ଠିକ୍ ଅଛେ, thank you. ଫିର୍ ମିଲମା ଗୋଟେ ମଜାଦାର ଭିଡ଼ିଓରେ, ହେଲା। ଚଲୋ, thank you all.